ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ? ଆଶା କରୁଛୁଁ ଭଲ୍ ଥିବ ବୋଲି। ଆମେ ତ ଭଲ୍ ଅଛୁଁ। ତ ସାଙ୍ଗମାନେ, ଦେଖି ପାରୁଥିବ, ଏଇଟା ମୋର୍ ବେଷ୍ଟ ଫ୍ରେଣ୍ଡ ସାଙ୍ଗେ ଏଇଟା ପଲେଇ ଆଇଛୁଁ ଆମେ ଏଇଟା। ଦେଖ ସାଙ୍ଗମାନେ, ମୁନୁଷ୍ ଜଲଦି ମରବାର୍ ଲାଗି କେନ୍ତା ଔଷଧ ଦଉଛୁଁ ଯେ ଦେଖ। ତ ଇଟା ଦେଶୀ ଖାଦ୍ୟ ଆମେ ଖାଇବାର୍ ନାଇଁ ଆଉ, ସବୁ ତାର ଜମି ଆଡ଼େ ପଲେଇ ଆଇଛୁଁ। ଖାଉଛୁଁ ଆଉ। ଜମି ଆଡ଼େ ପଲେଇ ଆଇଛୁଁ, ଇଟା ଧାନ୍ କେନ୍ତା ହେଇଛେ ଦେଖାମୁ ଟିକେ। ଧାନ୍ ତକର୍ ପୁଡ଼ି ଯାଇଛେ ତ। ବେମାର୍ ଲାଗିଛେ। ବେମାର୍ ଲାଗି ଯାଇଛେ। ବ୍ଲାଷ୍ଟ ବେମାର୍। ପାଚଲା ଧାନ୍ କେ ଇଟା ରୋଗ୍ ଲାଗୁଛେ ବୋଲେ ଇଟା ଆଇଛୁଁ ଔଷଧ ଦେଇକେ, ତ ଦେଖାମୁ। ତ ସାଙ୍ଗମାନେ, ଦେଖି ପାରୁଥିବ, ଇଟା ସେ ଜମି ଏ, ପୁରା ପାଚଲା ଧାନ୍ କେ କେନ୍ତା ଲାଗିଯାଇଛେ ଇଟା ବେମାର୍। ପାଚିଗଲାନ ଧାନ୍ଟା, ଫେର୍ ବି ଇଟା ବେମାର୍ ଲାଗିଗଲା। ଦେଖ କେନ୍ତା ପୁଡ଼ି ଯାଉଛେ, ଧୋ ଧୋ ହେଇଯାଉଛେ। ଏ ଧାନ୍ ପାଚିଗଲାନ, ଆଉ ଦିନ ଆଠେ ହେଲେ ଯାଏମୁ ଇଟା ଧାନ୍ ବୋଲି ଭାବୁଛେ ସେ, ହେଲେ କିନ୍ତୁ ଧାନ୍ ଏନ୍ତା ପୁଡ଼ି ଯାଉଛେ, ତାକେ ଔଷଧ ଦିଆ ହେଇଛେ। ତ ସାଙ୍ଗମାନେ, ଆଉ ଗୁଟେ ଜିନିଷ୍, ଆଇଥିଲୁ କେ ବୋଲେ ବହୁତ ବଢ଼ିଆ ଗୁଟେ ଜିନିଷ୍ ଦେଖଲୁ, ବୋଲେ ଲୋଭ୍ ଲାଗିଗଲା। ତ ଦେଖାବି ତମକେ ଇଟା କାଏଁ ଜିନିଷ୍ ଆଏ ଯେ, କମେଣ୍ଟ କରବ ନିଶ୍ଚୟ। ଯେନ୍ଟା କି ଯେ ଗାଁ ଗହଲି ଲୋକ୍ ଆଏ ସେ ହିଁ ଜାନି ପାରବା ଇଟା କାଏଁ ଶାଗ୍ ଆଏ ଯେ। ଆଉ ଖୁଜଲେ ବି ବହୁତ ମିଲେନି ଶାଗ୍, ବହୁତ ମୁସ୍କମ୍ ମିଲସି। ଆଉ ଟେଷ୍ଟ ଅଲଗା ଆଏ ତାର୍। ଆଉ ଯେ ଯେ ଖାଇଛ ସେ ଜାନବ, ଆଉ ଯେ ଯେ ନି ଖାଇଛ ତ ଜାନି ନି ପାର। ଦେଖ, ଇଟା ଆମେ ଗମଛା ଥି ଗଣ୍ଠେଇ ନେଉଛୁଁ। ଦୁଇଟା ପତର ଇଟା ରହେସି। ଫୁଲର ଉପରେ ଦୁଇଟା ପତର ରହେସି। ଇଟା କାଏଁ ଶାଗ୍ ଆଏ ଟିକେ ଦେଖଉଛୁଁ। ଦେଖ, ଇଟା କାଏଁ ଶାଗ୍ ଆଏ? ତ ଦେଖି ପାରୁଥିବ, ଇଟା କାଏଁ ଶାଗ୍ ଆଏ କହ, କମେଣ୍ଟ କରବ ଯେ ଜାନିଛ। ଇଟା ଦେଖ, ଆମେ ଇଟା ଇ ଜମିନେ ପୁରା ଇଟା ଧାନ୍ ବୁନା ହେଇଥିଲା ତ ଭରିଥିଲା ଏଥି। ଜମି ଧାନ୍ ବୁନା ହେଇଥିଲା, କାଟି ସାରି ଦେଇଛନ୍, ଧାନ୍ ନେଇଯାଇଛନ୍, ଗୁଡ଼ା ଧାନ୍। ତ ଏଥି ପୁରା ଇଟା ପୁରା ଏଛେନ୍ କଅଁଲି କଅଁଲି ହେଇଛେ, ପୁରା ଧୁମ୍ ହେଇଛେ, ମାନେ ଆମକେ ଲୋଭ୍ ଲାଗିଗଲା। ଆଉ ଆମେ ଇଟା ନି ପାରଲୁ। କଅଁଲି କଅଁଲି। ଦେଖ ସାଙ୍ଗମାନେ, ଦେଖ ଇଟା। କାଏଁ ଶାଗ୍ ଆଏ? ଫଲ୍ ଗୁଟେ, ଇଟା ଗୁଟେ ଫୁଲ୍ ହେବା, ଇ ଫୁଲର ଉପରେ ଆଉ ଦୁଇଟା ପତର ହେବା। ଇଟା କମେଣ୍ଟ କରବ, ଇଟା କାଏଁ ଶାଗ୍ ଏ? କାଏଁ ଶାଗ୍ ଆଏ? ଆଉ ଇଟା ବହୁତ ସାରା ହେଇଛେ। ଆଉ କମେଣ୍ଟ କରବ। ସାଙ୍ଗମାନେ, ଦେଖି ପାରୁଥିବ, ଇଟା ସେ ଜମି ଏ। ଆଉ ଇଟା ପୁରା ଭରପୁର ଶାଗ୍ ହେଇଛେ। ଦେଖ, ଆମେ ଲୋଭ୍ ଲାଗିଗଲା, କଅଁଲି କଅଁଲି ଇଟା ହେଇଛେ ବୋଲି ଇଟା ଟିକେ ମନ୍ ନି ମାନଲା। କାଏଁ ଶାଗ୍ କହେସନ୍ ଯେ ଟିକେ କମେଣ୍ଟ କରବ। ଦେଖି ପାରୁଥିବ, ଇଟା ମସ୍ତ ହେଇଛେ ପୁରା ଜମିଟା କଅଁଲି କଅଁଲି ଇଟା। ଖାଇବା ଲାଗି ବି ଟେଷ୍ଟ ଅଛେ। ଦେଖ କେନ୍ତା ଭରପୁର ଶାଗ୍ ହେଇଛେ, ଶାଗ୍ ଆଏ ଇଟା ଗୁଟେ। ଆଉ ଯେ ଖାଇଛ ସେଇ ଜାନବ, କାଏଁ ଶାଗ୍ ଆଏ ଯେ କମେଣ୍ଟ କରବ। ତ ସାଙ୍ଗମାନେ, ଇଟା ପଲେଇ ଆଇଥିଲୁ ଆମେ ଜମି ଆଡ଼େ ମୋର୍ ସାଙ୍ଗର। ତ ଯେନ୍ଟା କି ଜାନିଛ, ଭିଡ଼ିଓ ନେ ଷ୍ଟାର୍ଟ ଭିଡ଼ିଓ କଲା ବୋଲେ ଆମେ ସାଙ୍ଗେ ହିଁ ଭିଡ଼ିଓ ଆରମ୍ଭ କରିଥିଲୁ। ଆଉ ଇଟା ତାକର୍ ଜମି ଏ, ଇଥିରେ ପହେଲା ଭିଡ଼ିଓ ଇ ଜମି ନ ହିଁ ହେଇଛେ। ଆଉ ଆମର ଯେନ୍ ଭିଡ଼ିଓ ପହେଲା ଷ୍ଟାର୍ଟ କରିଥିଲୁ ଦୁଇ ଜଣ, ଏଟା ତାକର୍ ଜମି ନିକେ ପଲେଇ ଆଇଛୁଁ, ଏନେ ଅଛୁଁ। ଇଟା ମୁଇଁ ଶାଗ୍ ତୁଲଲି, ଆଉ ଇଟା ଲୋଭ୍ ଲାଗିଗଲା ବୋଲେ ଯାଉଛେଁ ଘରକେ। ସେ ଇଟା ବାହାରି ଗଲାନ, ମୁଇଁ ବି ଇଟା ଘର୍ ଯାଉଛେଁ।